ନମସ୍କାର, ମୁଇଁ ମାନସୀ ମହାପାତ୍ର, ମୋର୍ ଚ୍ୟାନେଲ୍ ମିନିସ୍ କିଚେନ୍‌କେ ସ୍ୱାଗତ କରୁଛେଁ। ତ ଆଜି ବନାମା ମୋମୋସ୍। ବହୁତ ସିମ୍ପଲ୍ ତରିକାରେ ବନାମା, ପ୍ରୋସେସଟା ବି ବହୁତ ସିମ୍ପଲ୍ ଏ। ତ ଆଜି ବନାମା ଆମେ ନୁଡଲ୍ସର ମୋମୋସ୍। ତ ସେଥିର୍ଲାଗି ମୁଇଁ ନେଇଛେଁ ମ୍ୟାଗି ଦୁଇ ପିସ୍, ପିଆଜ, କଞ୍ଚା ମିର୍ଚା, ମ୍ୟାଗି ମସଲା, ମଇଦା ନେଇଛେଁ 2 କପ୍, ତେଲ୍, ଉଷୁମ ପାଣି, ବେକିଂ ପାଉଡର ଆଉ ନୁନ୍। ତ ପହଲା ଆମେ ମୋମୋଜ୍‌ର ଡୋ ବନାମା। ଯେ 2 କପ୍ ମଇଦା ରଖିଥିଲି, ମଇଦା ନେମା। ଯେନ୍ ବେକିଂ ପାଉଡର ରଖିଥିଲି, ସେ ବେକିଂ ପାଉଡରକେ ବି ପକାମା, ଆଉ ନୁନ୍ ନିଜର ଟେଷ୍ଟ ଅନୁସାରେ ଦେମା। ଦେଖୁନ୍, ଡୋକେ ପୁରା ଟାଇଟ୍ କରି ନା କରବେ, ଟିକେ ସଫ୍ଟ ଥିବା କରବେ ବନା ହେବା। ତାପରେ ଅଧା ଘଣ୍ଟା ଲାଗି ଇଟାକେ ରେଷ୍ଟ କରବାର୍ ଲାଗି ଦେମା। ତାପରେ ସିଆଡ଼େ ଆମେ ନୁଡଲ୍ସ ବନେଇ ନେମା। ମୁଇଁ ନୁଡଲ୍ସ ଲାଗି କେନ୍ସି ଭେଜିଟେବୁଲ୍ ନାଇଁ ନେଇ, ଖାଲି ପିଆଜ ଆଉ କଞ୍ଚା ମିର୍ଚା ହିଁ ନେଇଛେଁ। ପିଆଜ ଆଉ କଞ୍ଚା ମିର୍ଚାକେ ଭାଜି ଦେମା। ଭାଜି ହେଇଗଲା ପରେ ମ୍ୟାଗି ମସଲା ଦେଇଦେମା। ଯେନ୍ତା ଆମେ ସିମ୍ପଲ୍ ତରିକାରେ ମ୍ୟାଗି ବନାସୁଁ, ହେନ୍ତା ହିଁ ମ୍ୟାଗି ବନାବାର ଅଛେ। ମ୍ୟାଗିକେ ପାଣିଆ ବିଲକୁଲ ନା ରଖିବେ, ପୁରା ଶୁଖା ହେବାର କଥା। ଦୁଇ ପିସ୍ ମ୍ୟାଗି ନେଇଛେଁ, ତ ମୁଇଁ 2 କପ୍ ପାଣି ନେଲି। ପାଣି ଫୁଟିଗଲେ ମ୍ୟାଗିକେ ଦେଇଦେମା। ଟିକେ କଭର୍ କରିକି ରଖିଦେମା। ଦେଖୁନ୍, ମ୍ୟାଗି ହେଇଗଲା ପୁରା। ଏଇଟା ଏତ୍କିରେ ହିଁ ବନ୍ଦ କରବେ ନା, ଟିକେ ତାର ମାନେ ମ୍ୟାଗି ସେଟ୍ ହେବାର୍ ଲାଗି ବି ଟିକେ ଶୁଖସି ସେଟ୍ ହେଲେ। ତାପରେ ଚାଲୁନ୍ ଆମେ ବନାମା ମୋମୋଜ୍‌ର ଚଟନି ବନାମା। ତ ସେଥିର୍ଲାଗି ମୁଇଁ ଶୁଖା ମିର୍ଚା ନେଇଛେଁ, ମଞ୍ଜି ସବୁ କାଢ଼ି ଦେଇଛେଁ, ତିନିଟା ଟମାଟର ନେଇଛେଁ, ଗ୍ରେଟ୍ କରିକିରି ଅଦା ଆଉ ଲେସୁନ୍ ନେଇଛେଁ, ଚିନି ଟିକେ ନେଇଛେଁ, ତାର୍ ରାଗକେ ବାଲାନ୍ସ କରବାର୍ ଲାଗି ନୁନ୍, ସୋୟା ସସ୍, ଭିନେଗାର ଆଉ ତେଲ୍ ନେଇଛେଁ। ପାଣି ଫୁଟେଇ ନେମା। ପାଣି ଫୁଟିଗଲାନ, ତାପରେ ଆମେ ଶୁଖା ମିର୍ଚା ରଖିଥିଲା, ଶୁଖା ମିର୍ଚାକେ ଦେଇଦେମା। ଟିକେ ଫୁଟିଗଲେ ତାପରେ ଟମାଟର ଯେନ୍ ରଖିଥିଲା, ଟମାଟରକେ ବି ଦେଇଦେମା। କଭର୍ କରିକିରି ସିଝବାର୍‌କେ ଦେମା। ଦେଖୁନ୍, ଆମର୍ ଟମାଟର ମିର୍ଚା ସିଝି ଗଲାନ। ଦେଇ କାଢ଼ି ଦେମା ଆଉ ଗୁଟେ ଛନ୍ନିରେ ଛାନି ନେମା ଏଟାକେ। ପୁରା ଶୁଖା କରବେ, ପାଣି ବିଲକୁଲ ନା ଥିବାର କଥା। ଆଉ ଥଣ୍ଡା ହେଲା ପରେ ମିକ୍ସ କର୍ମା। ଦେଖୁନ୍, ଟମାଟରର ଛିଲକା ଯେନ୍ ଥିସି, ଏଟାକେ ଅଲଗେଇ ଦେବେ। ତାପରେ କଢ଼େଇରେ ତେଲ୍ ଗରମ କଲି, ଆଉ ଯେନ୍ ଗ୍ରେଟ୍ କରିକି ରଖିଥିଲି ଅଦା ଆଉ ଲେସୁନ୍, ହେଟାକେ ପକେଇ ନେମା, ଟିକେ ଭାଜି ଦେମା। ଟିକେ ଭାଜି ହେଇଗଲାନ, ତାପରେ ଇହାଦେ ସୋୟା ସସ୍ ପକେଇଦେମା। ବେଶୀ ସୋୟା ସସ୍ ନାଇଁ ଦଉଁ, ଚଟନିଟା କଲା ଦେଖାଯିବା, ହେଥିଲାଗି ଟିକେ ସୋୟା ସସ୍ ଦେମା। ତାପରେ ଯେନ୍ ଚଟନି ବାଟିକି ରଖିଥିଲା, ଆଉ ଗୁଟେ ଜିନିଷ୍ ଧ୍ୟାନ ଦେବେ କି ଚଟନି ବାଟଲା ବେଲକେ ପାଣି ବିଲକୁଲ ୟୁଜ୍ ନା କରବେ। ହେଇଗଲା ପରେ ଯେନ୍ ନୁନ୍, ଚିନି ରଖିଥିଲା, ଆଉ ଭିନେଗାର ଯେନ୍ ରଖିଥିଲା, ଭିନେଗାର ବି ଦେଇଦେମା। ଏଟା ଫୁଟବାର୍ ଲାଗି ଦେମା। ଚଟନି ରେଡ଼ି ହେଇଗଲା ଆମର୍ ସିମ୍ପଲ୍ ତରିକାରେ। ମୋମୋଜ୍‌ର ଡୋ ଦେଖୁନ୍, ବଢ଼ିଆ ସେଟ୍ ହେଇଯାଇଛେ। ଏଟା ଆଉ ଟିକେ ହାତେ ଗୁନ୍ଦି ନେମା, ଆଉ ଟିକେ ସଫ୍ଟ କରିଦେମା। ଯେନ୍ ପେଡ଼ା ନା ଥିସି, ପେଡ଼ା ହେତ୍କି ହେତ୍କି ହିଁ ତାର୍ ଗୁଲା ରଖବେ। ଆର୍ ବେଲଲା ବେଲକେ ପୁରା ଟ୍ରାନ୍ସପେରେଣ୍ଟ କରବେ ସେ ରୁଟିକେ। ଦେଖୁନ୍, ମୁଇଁ ଷ୍ଟଫିଂ ଦଉଛେଁ ମ୍ୟାଗିର। ଘରେ ଆମର୍ ପନିପରିବା ନାଇଁ ଥିଲେ କି ସୋୟା ଚଙ୍କ ନାଇଁ ଥିଲେ, ଆମେ ମ୍ୟାଗିରେ ବି ମୋମୋଜ୍ ବନେଇ ପାରମା ଛୁଆମାନଙ୍କର୍ ଲାଗି। ମୋନୁ ମୋମୋ ଷ୍ଟାଣ୍ଡ ନାଇନ, ତ ହେଥିର୍ ଲାଗି ମୁଇଁ ଇଡଲି ଷ୍ଟାଣ୍ଡରେ କରମି। ଇଡଲି ଷ୍ଟାଣ୍ଡରେ ପହଲା ତେଲ୍‌କେ ଗ୍ରୀସ୍ କରିଦେମା, ତାପରେ ମୋମୋସ୍‌କେ ଦେଇଦେମା। ଏଟା 15-20 ମିନିଟ୍ ତକ୍ ସିଝବାର୍ ଲାଗି ଦେମା। ଦେଖୁନ୍, ମୋର୍ ମୋମୋସ୍ ହେଇଗଲା। ତିନି ଟ୍ରାଏ କରିକିରି ଦେଖିବେ, ଆଉ କେନ୍ତା ଲାଗ୍ବା ଯେ କମେଣ୍ଟ ବକ୍ସରେ ଦେବେ, ଆଉ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ନମସ୍କାର।